ଆଜି ଆମେ ପଢ଼ମା ପାରସ୍ୟ ଓ ଗ୍ରୀକ ଆକ୍ରମଣ, ସପ୍ତମ ଅଧ୍ୟାୟ। ତମର ବହିରେ ଇ ପାଠ ଷ୍ଟାର୍ଟ ହେବାର ଆଗରୁ ଗୁଟେ ଛୋଟିଆ ଗଳ୍ପଟେ ଦେଇଛେ। ସେ ଗଳ୍ପରେ ଗୁଟେ ଚରିତ୍ର ଅଛେ, କିଏ? ସୁମିତ। ସୁମିତ ତାର ବାପାକେ ପଚରୁଛେ, ସେ ଦେଖି ଯାଇଛେ କେନ୍କେ, ଦିଲ୍ଲୀରେ ହଉଥିବା ଲାଲକିଲ୍ଲାନ ପରେଡ ଦେଖି ଯାଇଛେ। ସେନ କିଏ କିଏ ପରେଡ କରସନ୍? କେନ୍ମାନେ ପରେଡ କରସନ୍? ସୈନ୍ୟବାହିନୀ ମାନେ ପରେଡ କରସନ୍। ବୋଲେ ସେ ତାକେ ସେ ଜିନିଷଟା ଭଲ୍ ଲାଗଲା, ଆକର୍ଷଣୀୟ ଲାଗଲା। ତାର ବାପାକେ ପଚରାଲା, "ବାପା, ସୈନ୍ୟମାନେ କେନ୍ କାମ କରସନ୍?" ତାର ବାପା କହିଲେ, କାଣା କହିଦେବେ ବା? କାଣା କହିଦେବେ? ସୈନ୍ୟମାନେ କେନ୍ କାମ କରସନ୍? ସୈନ୍ୟମାନେ କେନ୍ କାମ କରସନ୍? ପରେଡ, ପରେଡ ଲାଲକିଲ୍ଲାନ ଆମର ସ୍ୱାଧୀନତା ଦିବସରେ ସିନା କରବେ। କେନ୍ କାମ କରସନ୍? ଦେଶର ଲାଗି କେନ୍ କାମ କରସନ୍? କେନ୍ କାମ କରସନ୍? ଭେରି ଗୁଡ୍। କାଣା କରସନ୍? ବୈଦେଶିକ ଆକ୍ରମଣରୁ ରକ୍ଷା କରସନ୍। ହଁ, ବୈଦେଶିକ ଆକ୍ରମଣରୁ ଆମର ଦେଶକେ ରକ୍ଷା କରସନ୍। ସେମାନେ କେନ୍ ଥିସନ୍? ଆମର ଦେଶର ସୀମାରେ ଜଗୁଆଲି ହିସାବେ ରହିଥିସନ୍। ତ ବୈଦେଶିକ ଆକ୍ରମଣ ବେଲେ କାଣା? ବୈଦେଶିକ ଆକ୍ରମଣ ବେଲେ ବାହାରର ଦେଶରୁ ଆକ୍ରମଣ। କେନ୍ ହେଲା ଯେ ବାହାରର ଦେଶରୁ ଆକ୍ରମଣ କରସନ୍? କାଁ କରି? ଆଗ କାଲରେ ବାହାର ଯେନ୍, ତାର ମାନେ ବାହାରର ଦେଶରୁ ଅଲଗା ଅଲଗା ସମ୍ରାଟ ମାନେ ଯେନ୍ ଆକ୍ରମଣ ଯେନ୍ କରନ୍, କାଁ କରି ଆକ୍ରମଣ କରନ୍? ନିଜର ସାମ୍ରାଜ୍ୟର ବିସ୍ତାର ଲାଗି କିମ୍ବା ଧନ ସମ୍ପତ୍ତି ଲୁଣ୍ଠନ କରବାର ଲାଗି। କିଛି ଗୁଟେ ଜିନିଷକେ ଲୋଭ କରି କରି ତ ଲୁଣ୍ଠନ କରନ୍ ନି, ହେ କି ନି? କିଛି ଗୁଟେ ଜିନିଷକେ ଲୋଭ କରି କରି ଲୁଣ୍ଠନ କରୁଥିଲେ। ଅତୀତରେ ଭାରତକୁ ସୁନାର ଦେଶ କୁହାଯାଉଥିଲା। ଭାରତନୁ ଧନ ସମ୍ପତ୍ତି ପୁରା ପରିପୂର୍ଣ୍ଣ ହେଇକରି ଥିଲା। ବେଲେ ଇଟାକେ ପାଇବାର ଆଶାନୁ କିଏ କିଏ ଆକ୍ରମଣ କରିଥିଲେ? ପାରସିକ ଓ ଗ୍ରୀକ ମାନେ ଆକ୍ରମଣ କରିଥିଲେ। ତ ସେ ବିଷୟରେ ଆମେ ଏଛା ପଢ଼ମା। ଖ୍ରୀଷ୍ଟପୂର୍ବ ଷଷ୍ଠ ଶତାବ୍ଦୀର ପ୍ରଥମ ଭାଗରେ ମଧ୍ୟ ଏସିଆର ପାରସ୍ୟ ଦେଶରେ ଏକ ବିଶାଳ ସାମ୍ରାଜ୍ୟ ଗଢ଼ି ଉଠିଥିଲା। ମଧ୍ୟ ଏସିଆ, ଏସିଆ ଆମର ମହାଦେଶ, ଏସିଆ ମହାଦେଶର ପୁରାପୁରି ମଝିନୁ ଅଛେ ପାରସ୍ୟ। ପାରସ୍ୟର ବର୍ତ୍ତମାନ ନାଁ କାଣା? ଇରାନ। କେନ୍ ନାଁ ଏ ବର୍ତ୍ତମାନ ନାଁ? ଇରାନ। ଇରାନ। ତ ଇରାନ କେନ ଅଛେ ପିଲେ, ଦେଖି ଆସ, ମୁଇଁ ତମକୁ ବତେଇଦେମି। ହେଲା, ଏସିଆ ମହାଦେଶ କେତେ ଆଉ ଇରାନ କେନ ଅଛେ, ବତେଇଦେମି, ଆସ। ଇଟା ଗ୍ଲୋବ ଏ, ଗ୍ଲୋବ ତୁମେ ତ ଦେଖିଛ, ସବୁଦିନ ବଡ଼ ଭାଗି ଦିନ ତୁମକୁ ଇତିହାସ ପଢ଼ାଲା ବେଲେ, ଭୂଗୋଳ ପଢ଼ାଲା ବେଲେ ଦେଖା ହଉଛେ ଗ୍ଲୋବ। ବେଲେ ଇଟା ତୁମର ଦେଖ, ଇଟା ତୁମର ଏସିଆ ମହାଦେଶ। ଇ ଏରିଆନୁ ଏତ୍କି ଏରିଆ ତୁମର ଏସିଆ ମହାଦେଶ। ବୁଝି ହଉଛେ? ବେଲେ ଇନ, ଇନକେ ଦେଖ, ଇରାନ ଅଛେ। ଅଛେ ନି? ଆମର ଭାରତ କେନ୍ ଜାଗା ଟିକେ ଦେଖାବ କୁହ ତ? ଇଟା ନାଇଁ? ଇ ହଳଦିଆ କଲରଟା ଆମର ଭାରତ ଏ, ଆଉ ଇ କଲରର ତୁମର ପର୍ପଲ କଲରର ଏଟା କାଣା, କେନ୍ ଦେଶ ଏ? ଇରାନ। ଇରାନକେ ଆଗରୁ କାଣା କୁହାଯାଉଥିଲା? ପାରସ୍ୟ। ତ ଇନ ଏଟା ଗୋଟେ ବିଶାଳ ସାମ୍ରାଜ୍ୟଟେ ଗଢ଼ି ଉଠିଥିଲା। ଦେଖ ପିଲେ, ଛୋଟେ ନି ପାରସ୍ୟ? ଆମର ଭାରତର ତୁଳନାରେ ବଡ଼ ଅଛି କି ଛୋଟ ଅଛି? ତ ଇ ପାରସ୍ୟନ ଗୋଟେ ସମ୍ରାଟଟେ ଥିଲେ, ତାଙ୍କର ସମ୍ରାଟର ନାଁ କାଣା? ପ୍ରଥମ ଡେରାଲସ। ବୁଝିହେଲା? ପ୍ରଥମ ବୋଲିକରି କେଁ କରି ଆର୍ କେ ନାଁ ଅଛି ଯେ ପ୍ରଥମ ବୋଲିକରି କାଣା? ଆମର ମାନଙ୍କର ନାଁ ତ ପ୍ରଥମ ଡୋନା, ପ୍ରଥମ ବର୍ଷା, ଏନ୍ତା ତ ନାଁ ନାଇନ। ସେମାନଙ୍କର ନାଁ କାଣା ହେସି? ପ୍ରଥମ ଆଲେକ୍ଜାଣ୍ଡାର, ଦ୍ୱିତୀୟ ଆଲେକ୍ଜାଣ୍ଡାର, ସବୁ ତ ଗୁଟେ ନାଁ ଥାଇକରି ଆଗରେ ପ୍ରଥମ, ଦ୍ୱିତୀୟ, ତୃତୀୟ କରି କରି ନାଁ ମାନେ ଥିସି। ତ ଏ ଯା ବାସ୍କିଆ ଟିକିଆ ଆମର ଭାରତର ଧନ ଲୋଭରେ ସେମାନେ ଆକର୍ଷିତ ହେଲେ। ତୁମର ସପ୍ତମ ଶ୍ରେଣୀ ତୁମେ ବଡ଼ ହେଲା ଗୁଟେ ପାଠଟେ ଅଛେ, ସେନ ଦେଖବ, ସେଟା ତାପରେ ପର୍ତ୍ତୁଗୀଜ ମାନଙ୍କର ଆକ୍ରମଣ ବୋଲି ଅଛେ। ତୁମର ତ ପାରସ୍ୟ ଆକ୍ରମଣ ହେ, ସେମାନଙ୍କର ପର୍ତ୍ତୁଗୀଜ ଆକ୍ରମଣ। ବୋଇଲେ ସେମାନେ ବି ଧନ ସମ୍ପତ୍ତିର ଆଶାରେ ସେମାନେ ଏତେ ଆକର୍ଷିତ ହେଲେ ଯେ ଭାରତକେ ସେମାନେ ଜଳପଥ ଆବିଷ୍କାର କରି କରି ଆଇଲେ। ଥରେ ସେନି ରାଜାକେ ପଟେଇ ନେଲେ ଖାଇବାଗି, ଆମେ ଇନ ଆମେ ତୁମର ବାଣିଜ୍ୟ କାରବାର କରମୁ କହିଲେ। ଫେର୍ ଥରେ ପଲେଇ ଗଲେ, ଆଉ ଫେର୍ ସଭେ ଫେର୍ 40-42ଟା ନୌକାରେ ଫେର୍ ଭାରତକେ ଆସିଥିଲେ। ବେଲେ ହେନ୍ତା ତୁମର ତ 6 କ୍ଲାସେ ପାରସ୍ୟ ଗ୍ରୀକ୍ ଆକ୍ରମଣ ଅଛେ। ବେଲେ ଇନ ଭାରତର ଆମର ଧନ ସମ୍ପତ୍ତିକେ ଆକର୍ଷିତ ହେଇକରି କିଏ ଆଇଲେ? ଇରାନର ସମ୍ରାଟ ବା ପାରସ୍ୟର ସମ୍ରାଟ କିଏ? ଡେରାୟସ୍। ଖ୍ରୀଷ୍ଟପୂର୍ବ 522ରେ, ହେଲା, ଖ୍ରୀଷ୍ଟପୂର୍ବ 522ରେ ସେ ଇରାନର ଶାସନଭାର ଗ୍ରହଣ କରିଥିଲେ ଆଉ ଭାରତର ଧନ ସମ୍ପତ୍ତିକେ ଆକର୍ଷିତ ହେଇକରି ଉତ୍ତର ପଶ୍ଚିମାଞ୍ଚଳକେ ସେ ଆକ୍ରମଣ କଲେ। ଉତ୍ତର ପଶ୍ଚିମାଞ୍ଚଳ ଦେଖ, କେନ୍ କେନ୍ ଏରିଆ ଏ? ଇ ଏରିଆଟା ଉତ୍ତର, ଦକ୍ଷିଣ, ପୂର୍ବ, ପଶ୍ଚିମ। ତ ଇରାନ ପାସେ କେ ଏରିଆ ଅଛେ ଆମର? ଉତ୍ତର ପଶ୍ଚିମାଞ୍ଚଳ। ଯେହେତୁ ଏଟା ଖ୍ରୀଷ୍ଟପୂର୍ବର କଥା, ଜଳପଥ ଆବିଷ୍କାର ନାଇଁ ହେଇଥି ଭାରତରେ। ବୁଝି ହେଲା କି ନି? ଇମାନେ ଜଳପଥ ଦେଇକରି ନା ଆସୁଛେ, କେନ୍ ପଥ ଦେଇକରି ଆସୁଥିଲେ? ସ୍ଥଳପଥ ଦେଇକରି ଆସୁଥିଲେ। ତ ସ୍ଥଳପଥ ଦେଇକରି ଯେତେବେଲେ ଆଇବେ, ପହଲା କେନ୍ ଏରିଆ ପଡ଼ବା? ଉତ୍ତର ପଶ୍ଚିମାଞ୍ଚଳ। ଭାରତର ପଶ୍ଚିମ ପାଖେ ଉତ୍ତର ପଶ୍ଚିମାଞ୍ଚଳରେ ଯେହେତୁ ଇରାନ ଅଛେ, ଇ ପଥ ଦେଇକରି ଇମାନେ ଆଇବେ ସ୍ଥଳପଥ ଦେଇକରି। ତ କେନ୍ କେନ୍ଟା ଦେଇକରି ଆଇବେ ଇମାନେ? ଏକରେ ଆଫଗାନିସ୍ତାନ, ପାକିସ୍ତାନ ଦେଇକରି ଆଇବେ ଭାରତକେ, କିମ୍ବା ସିଧା ଇ ବାଟ ତାକର ପାକିସ୍ତାନ ଦେଇକରି ଭାରତକେ ଇମାନେ ପହଞ୍ଚିବେ। ବେଲେ ତୁମେ କହେବ, ଆମେ ମାନେ ପାକିସ୍ତାନକେ କେଁ ହେଲେ ଆକ୍ରମଣ ନାଇଁ କଲେ, ଆଫଗାନିସ୍ତାନକେ କେଁ ଅଧିକାର ନାଇଁ କଲେ? କେଁ କରି? ଇମାନେ ଥୋଡ଼େ ନା ତାକର ସାମ୍ରାଜ୍ୟ ବିସ୍ତାର କରବାର ଲାଗି ଆକ୍ରମଣ କରିଛନ୍, ଇମାନେ ଲୋଭରେ ପଡ଼ିଛନ୍। କେଁ ଲୋଭରେ ପଡ଼ିଛନ୍ କି? ଭାରତର ଧନ ସମ୍ପତ୍ତି। ନାଇଁ କି? ତ ସେହି ଅଞ୍ଚଳରେ କୌଣସି ଶକ୍ତିଶାଳୀ ଶାସକ ନଥିବାରୁ ଡେରାୟସ୍ ସେଠାରେ ଥିବା ପଞ୍ଜାବ, ସିନ୍ଧୁ ପ୍ରଦେଶ ଓ ସିନ୍ଧୁ ନଦୀର ପଶ୍ଚିମାଞ୍ଚଳକୁ ଦଖଲ କରି ପାରସ୍ୟ ସାମ୍ରାଜ୍ୟର ଅନ୍ତର୍ଭୁକ୍ତ କରାଇଥିଲେ। ଇ ଏରିଆ ନ ହେତ୍କି ବେଲେ କେହନି ବି ଷ୍ଟ୍ରଙ୍ଗ ରାଜାଟେ ନା ଥେ। ହେତିର୍ ବୋଲିକରି କେନ୍ତା କଲେ ଡେରାୟସ୍, ଇ ଏରିଆ ଅଧିକାର କଲେ। କେନ୍ କେନ୍ ଏରିଆ ଭିତରେ କାଣା କାଣା ଆସୁଛେ? ପଞ୍ଜାବ। ପଞ୍ଜାବ କେନ ଅଛେ ପିଲେ? ଇନ ଅଛେ, ଅଛେ କି ନି ପଞ୍ଜାବ? ଇ କନେ କନେ ଅଛେ। ସିନ୍ଧୁ ପ୍ରଦେଶ, ସିନ୍ଧୁ ନଦୀ।